କୋଶଲ ରାଇଜର ସବୁ ପୁଅ ପରଜା, ଭାଇ ବହେନ, ଦଦା ନାନୀ, କକା କାକି, ମଉସା ମାଉସୀ, ବବା ବଡ଼ି ମାନକୁ କୋଶଲ କବି ଯୋଗେଶ୍ୱର ଦାସର ପ୍ୟାର ଭରା ଜୁହାର। ଛୁଆ ବେଲର ଲାଡ଼ ଗେଲ, ହସି ମଜା କେ ସୁର କରି କରି ଆସୁନ୍ ସୁନମା କବିତା ପଦେ, ଫିରି ଆଏତା କେଁ ସେ ଦିନ। କବିତାର ଶୀର୍ଷକ ଫିରି ଆଏତା କେଁ ସେ ଦିନ। ଭଲ୍ ଲାଗଲେ ଗୁଟେ ଲାଇକ୍ କରବେ, ଆଉ ଆଗକେ ଯଦି ଏନ୍ତା କବିତା ମାନେ ଶୁନବାର୍ ଲାଗି ଚାହୁଁଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ, ଜୁହାର। କବିତାର ମୁଖଡ଼ା ହେଲା ଫିରି ଆଏତା କେଁ ସେ ଦିନ। ଆଉ ଇ କବିତାକେ ଲେଖିଛନ୍ କୋଶଲ କବି ଯୋଗେଶ୍ୱର ଦାସ। ତ ବେଲ୍ ନି କରି କରି ଆସୁନ୍ ସୁର୍ କର୍ମା କବିତା ଥି ଛୁଆ ବେଲର୍ ନଟି ଖଟି। ଘାଏ ଘାଏ ଭାବସିଁ ଫିରି ଆଏତା କେଁ ସେ ଦିନ। ଘାଏ ଘାଏ ଭାବସିଁ ଫିରି ଆଏତା କେଁ ସେ ଦିନ। ରାଗ୍, ରିସ୍, ହିଂସା, ଅହଙ୍କାର କିଛି ନାଇଁ ଥିତା। ରାଗ୍, ରିସ୍, ହିଂସା, ଅହଙ୍କାର କିଛି ନାଇଁ ଥିତା। ଖାଲି ଥିତା ଉସତ୍, ଆନନ୍ଦ, ଗହକି ଆର୍ ସଉକି। ଖାଲି ଥିତା ଉସତ୍, ଆନନ୍ଦ, ଗହକି ଆର୍ ସଉକି। ନାଇଁ ଜାନିଥିତି ଲାଜ୍, ସରମ୍, ଇଜତ୍, ମହତ୍। ନାଇଁ ଜାନିଥିତି ଲାଜ୍, ସରମ୍, ଇଜତ୍, ମହତ୍। ନଙ୍ଗଲାଟେ ହେଇ ବୁଲୁଥିତି ବିଟିଂ ବିଟିଂ। ନଙ୍ଗଲାଟେ ହେଇ ବୁଲୁଥିତି ବିଟିଂ ବିଟିଂ। ସଭେ ଯେ ଗହକି ହେଇ ବୁହି ନେତେ, ସଭେ ଯେ ଗହକି ହେଇ ବୁହି ନେତେ, ଗାଲେ ଚୁମା ଦେତେ, କହେତେ, ତୁଇ ମୋର୍ ସୁନା, ତୁଇ ମୋର୍ ରୂପା, ତୁଇ ମୋର୍ ହଣ୍ଡା। ଘାଏ ଘାଏ ହେତାସିଁ ଫିରି ଆଏତା କେଁ ସେ ଦିନ। ଘାଏ ଘାଏ ହେତାସିଁ ଫିରି ଆଏତା କେଁ ସେ ଦିନ। ଲନ୍ଦ ଫନ୍ଦ ଛନ୍ଦ ବନ୍ଦ କିଛି ନାଇଁ ଥିତା। ଲନ୍ଦ ଫନ୍ଦ ଛନ୍ଦ ବନ୍ଦ କିଛି ନାଇଁ ଥିତା। ଖାଲି ଥିତା ଭାବ୍, ପିରିତି, ସେନୁ ଆର୍ ମମତା। ନାଇଁ ଜାନିଥିତି ଘର୍, ପର୍, ଶତ୍ରୁ ଆର୍ ମିତ୍ରୁ। ନାଇଁ ଜାନିଥିତି ଘର୍, ପର୍, ଶତ୍ରୁ ଆର୍ ମିତ୍ରୁ। ଖାଲି ମୋର୍ ମା'ର୍ କୁଲେ ଶୁଇକରି ରଚେ ରଚେ ବୁନ୍ଦେ ବୁନ୍ଦେ ତରାକେ ଦେଖି ହସୁଥିତି ଖଲ୍ ଖଲେଇ ଖଲ୍ ଖଲେଇ। ଗହକି ହେଇ ମୁଡ଼କେ ସୁଆଁଲି ମୋର୍ ମା ଗାଉଥିତା। ଗହକି ହେଇ ମୁଡ଼କେ ସୁଆଁଲି ମୋର୍ ମା ଗାଉଥିତା। ଆରେ ଜନ୍ ହସି ହସି ମୋର୍ ଗେହ୍ଲା ପାଇ ହେବା ଖୁସି। ଆରେ ଜନ୍ ହସି ହସି ମୋର୍ ଗେହ୍ଲା ପାଇ ହେବା ଖୁସି, ମୋର୍ ଗେହ୍ଲା ପାଇ ହେବା ଖୁସି। ଲାଗି ଏତ୍କି। ଫେର୍ ଗୁଟେ ନୂଆ କବିତା ନେଇକରି ଆପଣମାନଙ୍କର ଠାନ୍କେ ପହଞ୍ଚିମି ଫେର୍ ଗୁଟେ ନୂଆ ଅଧ୍ୟାୟଥି। ସେତେବେଲ ଲାଗି ଜୁହାର।